ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଜୟ ଜଗନ୍ନାଥ, ଶୁଭ ସକାଳ, ଗୁଡ୍ ମର୍ଣ୍ଣିଂ, ଜୟ ମା ଠାକୁରାଣୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ତ ଦର୍ଶକ ବନ୍ଧୁ, ଦେଖନ୍, ଆମେ ଆଜି ଆମର୍ ଓଡ଼ିଶାର ପଡ଼ୋଶୀ ରାଜ୍ୟ ଛତିଶଗଡ଼, ଆଉ ଛତିଶଗଡ଼ ଯେନ୍ଟାକି ଝିରିପାନି ଗାଁ, ଆଉ ସେ ଝିରିପାନିରେ ଗୋଟେ ଓଡ଼ିଆ ନାଟର ଗୋଟେ ଉଦ୍ଘାଟନ ହେଲା ଆଜି। ତ ଆମେ ସେ ଜାଗାକେ ଦେଖି ଆସିଥିନୁ, ଆଉ ଦେଖବାକେ ବହୁତ ସୁନ୍ଦର ଲାଗଲା, ଯେନ୍ଟାକି ଆମର୍ ଗୁରୁ, ଆମର୍ ହୁକମତ ନାଗେଶ ଗୁରୁଙ୍କର ବହି ଏକା। ଆଉ ସେ ବହିରେ ନାଁ ତ ମୁଇଁ ଟିକେ ନାଇଁ ଜାଣେ, କିନ୍ତୁ ଆମର୍ କଳାକାର ମାନକେ ଭେଟମା, ମାନେ ଆମର୍ ଓଡ଼ିଶାର କଳାକାର ମାନେ ବି ଅଛନ୍, ଆଉ ଛତିଶଗଡ଼ର କିଛି କଳାକାର ମିଶିକରି ନାଟକେ ବହୁତ ସୁନ୍ଦର ସହିତ ଯେନ୍ଟାକି ଓପନିଂ କଲେ। ଆଉ ସେ ନାଟକେ ଆମେ ଦେଖବାର୍ ଲାଗି ଆସ୍ଲୁ, ଆଉ ସେମାନେ ବି ଡାକିଥିଲେ, ଦେଖଲୁ ନାଟକେ, ତ ବହୁତ ଖୁସି ଲାଗଲା। ତାଙ୍କେ ଆମକେ ବି ସ୍ୱାଗତ ଜଣାଲେ, ଯେନ୍ଟାକି ଆମର୍ ମଞ୍ଚକେ ଡାକି କରି ବି ସମ୍ବର୍ଦ୍ଧନା ଜଣାଲେ। ତ ମୋକେ ବ୍ୟାଜ୍ ବି ଗୋଟେ ଦିଆହେଇଛେ। ଇ ବ୍ୟାଜ୍ରେ ବି ଡାକି କରି ସେମାନେ ଯେତେ ଆମର୍ ନବରଙ୍ଗପୁରର ବି ଆସିଥିଲେ, ଆମର୍ କଳାହାଣ୍ଡି, ନୂଆପଡ଼ା ବି ଆସିଥିଲେ, ଛତିଶଗଡ଼ର ଲୋକ୍, ଏନ୍ତି ସମସ୍ତଙ୍କୁ ଡାକିଥିଲେ, ତ ବହୁତ ଖୁସି ଲାଗଲା ତାଙ୍କର୍ ମଞ୍ଚରେ। ଆଉ ସେନେ ଆମର୍ ଯେନ୍କି ନାଟଟା ଦେଖନ୍ ଚାଲୁଛେ, ମୋର୍ ଦର୍ଶକ ବନ୍ଧୁମାନେ, ଏବେ ପର୍ଯ୍ୟନ୍ତ ବି ନାଟ ଚାଲୁଛେ। ଆଉ ଆମେ ଟିକେ ନାଟ ପାଖେ ନାଇଁ ନା, ଏବେ ବ୍ଲଗିଂ ଗୋଟେ କରବାର୍ ଲାଗି ଆସିଛୁଁ। ଆଉ ତେବେ ଆସନ୍, ଆମେ ନାଟ ପ୍ରଥମରେ ଯେନ୍ କଳାକାର ଆଜ୍ଞା ମାନେ ଅଛନ୍, ସେ କଳାକାର ଆଜ୍ଞାକେ ଭେଟମା। ଦର୍ଶକ ବନ୍ଧୁ, ଆମେ ଝିରିପେନ୍ ଗାଁର ଯେନ୍କି ପୂଜାରୀ ଆଜ୍ଞା, ଗଅଁଟିଆ ଆଜ୍ଞା ଆଉ ସରପଞ୍ଚ ଆଜ୍ଞା ବି, ତାଙ୍କର୍ ଗାଁ ପ୍ରତି ଅନେକ ଅବଦାନ ଅଛେ। ଗାଁର ଲୋକମାନେ ସେ ଆଜ୍ଞାକେ ବି ତାଙ୍କର୍ ମତାମତ ନେଇକରି ବି ଯେନ୍ କାମଟା କାରୁକାର୍ଯ୍ୟ କରସନ୍, ତ ସେ ବିଷୟରେ କିଛି ଦୁଇ ପଦ ଜାଣମା ଆମର୍ ଗଅଁଟିଆ ଆଜ୍ଞା ଲୋକ୍। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ग्राम पंचायत झिरीपानी के सरपंच मैं हूँ। ग्राम पंचायत झिरीपानी ସରପଞ୍ଚ ବର୍ତ୍ତମାନ ଏବେ ମୁଇଁ ଅଛେଁ। ଆଜ୍ଞା। ଲେକିନ୍ 15 ସେ 20 ତକ୍ ବି ଆଗେ ସରପଞ୍ଚ ଥିଲି। ଆଜ୍ଞା, ଆଜ୍ଞା। 20 ନୁ 25 ତକ୍ ଛାଡ଼ି ଦେଇଥିଲି, ଆମର୍ ନାତି ଗୋଟେ ହେଇଥିଲା। ଆଜ୍ଞା। ବର୍ତ୍ତମାନ ଏବେ ବି ମୁଇଁ ବନବାକେ ନି ଚାହେଁ ରେ, ତୁଇ ବନ, ନାଇଁ ତୁଇ ବି ଉଠ, ମୁଇଁ ଫୁନି ଉଠ୍ସି ବଲିକରି ସେ ମକେ ବାଧ୍ୟ କଲା। ଆଜ୍ଞା। ମୁଇଁ ସରପଞ୍ଚ ନାଇଁ ଉଠବାକେ ନି ଚାହେଁ ରେ ଆଜ୍ଞା, ମୋର୍ ଖେତ୍ ଖଲା ଅଛେ, ଜମିନ୍ ବାଡ଼ି ଅଛେ, କମାମି ଧମାମି ବଲିକରି ତାକେ ନିବିରୋଧ ବନାବାକେ ମୁଇଁ ବହୁତ କୋସିସ୍ କରିଲି। ଆଜ୍ଞା। ସେ ମକେ ପ୍ରେସ୍ କଲା କି ନାହିଁ, ତମେ ଫୁନି ଉଠ, ମୁଇଁ ଫୁନି ଉଠ୍ସି ବଲିକରି ଆଜ୍ଞା କୋସିସ୍ କଲାକେ ମୁଇଁ ଆର୍ ଖାଡ଼ି ହେବାର୍ ପଡ଼ଲା। ଆଜ୍ଞା। ଖାଡ଼ି ହେଲା। କେତେ ଭୋଟରେ ଜିତିଲେ ଆଜ୍ଞା? ଆଜ୍ଞା, ମୁଇଁ ତ ଭୋଟ ନି ପଡ଼ବା ପୂର୍ବରୁ କହିଥିଲି ତମର ମିଡ଼ିଆ ଟିଭି ନେ ସାର୍। कि 5 से 6 वोट ने मैं जीत रहा हूँ ବଲିକରି ପୁରା ମିଡ଼ିଆ ନେ ମୁଇଁ କହିଥିଲି। ଆଜ୍ଞା, ଆଜ୍ଞା। ଯେ ଏ ଛଅ ଭୋଟ ନେ ଏକା ଜିତ୍ ହେଲା ଆଜ୍ଞା। ଛଅ ଭୋଟ ନେ ଜିତ୍ ହେଲା। ମୁଇଁ ଜାନି ରେଲି ଯେ ଆଜ୍ଞା, ଆଗେ ନି ସୋଚିରି ମୁଇଁ ଏନ୍ତି ହେବି ବଲିକରି। ଆଜ୍ଞା। ଧର୍ମ କେନ୍ତା ଅଛେ ବଲିକରି। ଆଜ୍ଞା। ମୁଇଁ ମୋର୍ ପରା ମୁରୁଖ ନି ଆର୍ ମୁରୁଖ ନି ନା ଆଜ୍ଞା। ଆଜ୍ଞା। ମୁଇଁ କେଁ କାଜେ ସତ୍ ଧରମ୍ କେ ନି ଚାହୁଁରି। ସାର୍। ଏ ଧର୍ମ କିନ୍ ଲେଗା ଅଛେ, ସତ୍ କିନ୍ ଲେଗା ଅଛେ ବଲିକରି ମୋର୍ ହିସାବେ ମୁଇଁ କୋସିସ୍ କରି କରି ଖୋଜିଲି। ଆଜ୍ଞା, ଆଜ୍ଞା। ଯେତେବେଲେ ଆମର୍ ପୁରୁଷା ଗାଁ ନାଲା ଭୁଇଁ ନାଲା 7 ଦିନ ମରିଯିଲା ନା, ସେମାନେ କେ ଜିଆଁଲା। ଜିଆଁଲା, ଆଜ୍ଞା, ଆଜ୍ଞା। ସେ ସତ୍ କିନ୍ ଲେଗା ଅଛେ ବଲିକରି ଖୋଜଲା କେ ବି ଦେଖି ପାରଲି, କରି ପାରଲି। ଆଜ୍ଞା, ଆଜ୍ଞା। ତ ଧର୍ମ ତ ଏଜ୍ ଭି ଇ ନାଟକ ଆମର୍ ଝିରିପେନ୍ ଗାଁରେ ଆଜ୍ଞା। ଯେନ୍ ଆସିକରି ଗୋଟେ ବାହାଲେ ନେ ଡୁଙ୍ଗ ଡାଙ୍ଗ ଫୁଙ୍ଗ ଫାଙ୍ଗ କେଁ କରଛ ନିଗା ବଲବା କେ, ନାଇଁ ନାଟ ଶିଖୁଛୁ। ବାଃ, ନାଟ ଶିଖୁଛ, କରିପାରବ କିରେ ବାବୁ? ନାଇଁ କର୍ମୁ। ସେ ପିଲା ଗୋଟେ ଫିନି ଯେନ୍ତା ପିଲା ଏ, ଆମର୍ ପିଲା ଏ ନା, ଆଜ୍ଞା। ଲକ୍ଷ୍ମୀକାନ୍ତ ପିଲା। ଆଜ୍ଞା। ସେ ଭାଗ୍ୟବାନ ପିଲା ଏ। ଆଜ୍ଞା। ମୋର୍ ଚୁନା ଆଗରୁ ହିଁ ସେ ଆସିକରି 3 ଦିନ ସେ ତ ରାୟପୁର ନେ ଥିଲା। ଆଜ୍ଞା। ଆର୍ ବଡୁ ଆମେ 3 ଦିନ ନି ଶୋଇଲା ବେଲେ ଆମେ ଜିତବାଟା ପକ୍କା ଏ ବଲିକରି ଜବାବ ଦେଇଦେଲା। ଆଜ୍ଞା। 3 ଦିନ ସେ ପିଲା ଖାଡ଼େ ରାମ ରି କରି ମୋକେ ଯେନ୍ତା କୋସିସ୍ କରି କରି ଜିତାଲା। ଆଜ୍ଞା। ମୁଇଁ ସୋଚି ପାରଲି ଯେ ସେ ଗୋଟେ ଭି ଆମର ବଂଶ ନେ ଭାଗ୍ୟବାନ ବନବା ବଲିକରି ଆଜ୍ ନାଟ କେ କରି କରି ଦେଖି ଦିଛେ, ଆମର୍ ପୁରୁଷା କେ ଭି ଜୟ ଜୟକାର କରିଛେ। ଆଜ୍ଞା। ନାଟ ଭି ଦେଖବାକେ ସୁନ୍ଦର ଲାଗୁଛେ। ଆଗେ ଆର୍ ଅଧିକ ବଢୁ ବଲିକରି ମୁଇଁ ଭି କୋସିସ୍ କରୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। ଯେନ୍ଟା ବି ଏବେ ବର୍ତ୍ତମାନ ଓଡ଼ିଶା ଛତିଶଗଡ଼ ଚହଲ ପଡ଼ିଗଲା ଆପଣଙ୍କ ଝିରିପାନି ନାଟଟା ବୋଲିକରି। ହଁ। ସମସ୍ତେ ଆସିଥିଲେ, ସମସ୍ତ କଳାକାର ମାନେ ଆସିଥିଲେ, ମଞ୍ଚରେ ଉଦ୍ଘାଟନ କଲେ, ସମସ୍ତେ ମଞ୍ଚରେ ଆପଣ ସମ୍ମାନିତ କଲେ ଆଜ୍ଞା। ତ ଏଥିରେ ବି ଜଣା ପଡ଼ିଗଲା ଯେ ନାଟ ଜଗତର ଅନେକ ଆଜ୍ଞା ହଁ, ଆସିଥିଲେ। ମୁଇଁ ବି ସୋଚୁଛେ ଆଜ୍ଞା, ଆଜ୍ଞା। ଏତେ କଳାହାଣ୍ଡି, କନାବେଡ଼ା, ଆଜ୍ଞା। ନେତା ମାନେ ଆସିକରି, ଗୁରୁ ମାନେ ଆସିକରି ବତୁଛତ୍, ସାର୍। ଆଗକେ ବଢ଼ବା ବୋଲିକରି ମୋର୍ ଭି ଆଶା ଅଛି। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଏଇ ନାଟ ତ ହେଲା, ତ ଏଇଟା ସାମୂହିକ କରିଥିଲେ ନା ଗାଁ ବାଲା ଟିକେ କିଛି ଯୋଗଦାନ ଦେଇଥିଲେ ଆଜ୍ଞା, ମାନେ? କିଛି ନି ନା ଆଜ୍ଞା, ଯୋଗଦାନ ବେଲେ କିଛି ନି ନା, ସେବା ଲାଗି ନାଟ ଶିଖୁଛୁ ବୋଲି କରି ସେ ଆମର ବାବୁ ଗୋଟେ କହିଲା। ଆଜ୍ଞା। ଦେଖ ରେ ବାବୁ, ଲୋକ୍ ସାଥ ଦେବେ ବେଲେ ହେବା। ଆଜ୍ଞା। ସେ ବନ୍ଧୁମାନେ ବି ଓଡ଼ିଶା କନାବେଡ଼ାର ଲୋକ୍ ଆସିକରି କୋସିସ୍ କରୁଛନ୍। ଆଜ୍ଞା। ଆଗକେ ବଢ଼ାମ୍ ବୋଲିକରି। ଏବେ ଦେଖବାକେ ମିଲୁଛେ, ଭଲ୍ ହଉଛେ ବୋଲିକରି ଗୋଟେ ଗୋଟେ ଗାଁ ଲୋକ୍ ପୁନି କହୁଛନ୍ ତ। ଆମେ ବନେ ହଉଛେ ବେଲେ ନି ହେ ଆଜ୍ଞା। ନି ହେ ଆଜ୍ଞା, ଆଜ୍ଞା। ଲୋକ୍ ଏକା ବନେ ହଉଛେ ବେଲେ ହେବା। ହେବା ଆଜ୍ଞା। ବେସ୍। ବହୁତ ଖୁସି ଲାଗଲା ଆଜ୍ଞା। ହଁ, ବହୁତ ଖୁସି ଲାଗଲା ଆଜ୍ଞା। ଆପଣ ଯେନ୍ ଆମକେ ବି ମଞ୍ଚରେ ଡାକଲେ, ଆପଣ ସମ୍ମାନିତ କଲେ, ତାର ସହିତ ଆମର ଅନେକ କଳାକାର ମାନକେ ବି ସମ୍ମାନିତ କଲେ, ଆଉ ଆପଣଙ୍କର ଗାଁରେ ଯେନ୍ ଦର୍ଶକ ମାନେ ବି ବସିକରି ଦେଖିଲେ ଯେନ୍ ଶାନ୍ତି ଶୃଙ୍ଖଳା ସହିତ, ତ ବହୁତ ଖୁସି ଲାଗଲା। ତ ଏଇଭଳି ଗାଁକେ ଆପଣ ଯେନ୍ ଏକଜୁଟ କରି ରଖିଛନ୍, ଆଉ ଆପଣ ବି ମାନେ 10 କି 5 ଇଲେକ୍ସନ୍ ସରପଞ୍ଚ ନେ ଯେନ୍ ଲଢ଼ିକରି ଯେନ୍ ଆଗେ ଦର୍ଶକର ମାନେ ଭଲ ପାଇବା ଅଛେ, ଏତେ ଲୋକପ୍ରିୟତା ଅଛନ୍ ବୋଲିକରି ଆପଣ ଆଜି ଡେଟ୍ରେ ଆପଣକେ ଉପରେ କରି କରି ଜୟଗାନ କରୁଛନ୍ ଆଜ୍ଞା। ମୋର୍ ତ ବହୁତ କୋସିସ୍ ଅଛେ ଆଜ୍ଞା। ଆଜ୍ଞା। ଗାଁକେ ଆଗେ ବଢ଼ାବାର୍ ଲାଗତି, ଗାଁକେ ସଦ୍ଜ୍ଞାନ ସଦ୍ବୁଦ୍ଧି ଦେବାର୍ ଲାଗତି। ମାତର୍ ସତ୍ କେ କିଏ ବି ନି ଚାହବାର୍। ଆଜ୍ଞା, ଆଜ୍ଞା। ଯେନ୍ତା ଗୁଟେ ସମୟ ଆଇବା ଯେ ରାବଣ ଯେତେବେଲେ ନେ, ଆଜ୍ଞା, ରାମ ମହାପ୍ରଭୁକେ କେତେ ଅହଙ୍କାର କଲେ। ସାର୍। ଜୀବ ଯିବା ବେଲେ ଫୁନ୍ ତ ହେ ରାମ ବେଲେ। ହେ ରାମ ବେଲେ। ସେ ପରା ଝିରିପେନ୍ ଗାଁନେ ପୁନି ହେ ରାମ ବଲବା ପଦ ଆସବା। ଆଜ୍ଞା, ଆଜ୍ଞା, ଆଜ୍ଞା। ମୋର୍ ବହୁତ ଆଶା ଅଛେ। ଆଜ୍ଞା। ହେବା ବୋଲିକରି। ଆଜ୍ଞା, ଆଜ୍ଞା। ଏବେ ଦେଖବାକେ ମିଲୁଛେ। ଆଜ୍ଞା। ହେବା ବୋଲିକରି ଆଶା ରଖିଛେଁ। ଆଜ୍ଞା, ଆଜ୍ଞା। ଦେଖା, ଏଟା ତ ଉପର ବାଲାର କଥା ହେ ବୋଲନୁ, ମୁଇଁ କହିଲେ ବି ଆଜ୍ଞା, ଆଜ୍ଞା, ମାନେ ଲୋକ କହିଲେ ବି ନାଇଁ ହେ। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣକେ ଯେନ୍ ଆସଲୁ ସାକ୍ଷାତ କଲୁ, ଆପଣ ଦୁଇ ପଦ ଯେନ୍ ଆମର ଚ୍ୟାନେଲ ମାଧ୍ୟମରେ କହିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଠିକ୍ ଆଜ୍ଞା। ନମସ୍କାର। ଆପକା ଲୋକାଲ ଟିଭିକେ ଫୁନ୍ ଧନ୍ୟବାଦ ହୋ। ତ ଦେଖୁନ୍ ଦର୍ଶକ ବନ୍ଧୁ, ଆଜ୍ଞା ଠାରୁ ବୁଝମା, ଆଜ୍ଞା ପୁରା ଗେଟଅପ୍ରେ ଅଛନ୍, ତାଙ୍କର ପେଣ୍ଟିଂଟା ବି ନାଇଁ ଖୋଲବାର୍ ତା, ତାଙ୍କର ଠାରୁ ଦୁଇ ପଦ ଜାଣମା। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଇଁ ହଉଛେଁ ଧର୍ମଗଡ଼ ବ୍ଲକର ସନ୍ଧିକୁଲେର ଗ୍ରାମର, ମୋର୍ ନାଁ ହଉଛେ ବିନୋଦ ବିହାରୀ ନାୟକ। ଆଜ୍ଞା। ଆପଣ ଇ ନାଟର ଲାଗି ଯେନ୍ ମାନେ ଆଜି ଆସିଥିଲେ ନା ଆଗରୁ କେତେ ଦିନ ରିହର୍ସାଲ କରିଥିଲେ ଆଉ ଅଭିନୟ କଲେ? ନାଇଁ, ନାଇଁ, ରିହର୍ସାଲ ନାଇଁ କରିଥିଲି ଆଜ୍ଞା। ଆଜ୍ଞା। ଗୋଟେ ଦୁଇ ଦିନ ଖାଲି ଜଷ୍ଟ ଟିକେ ଷ୍ଟୋରି ଜାଣବାର୍ ଲାଗି ଆସିଥିଲି। ଆଜ୍ଞା, ଆଜ୍ଞା। ଆଉ ନାଟକେ ଉଦ୍ଘାଟନ କରିଛୁଁ। ନାଟକେ ଉଦ୍ଘାଟନ କରି। ଆଜ୍ଞା। ତ କେତେ ଖୁସି ଲାଗଲା ଷ୍ଟୋରିଟା ଯେନ୍ଟା ଆମର ଗୁରୁ ଲେଖିଛନ୍, ଆଉ ଏତେ ଅଭିନୟ ମାନେ ବି ଅନେକ ଆକ୍ଟର ମାନେ ଆସିଥିଲେ, ଯେନ୍ଟା କି ନାଟ କଲେ, ମାନେ ଓପନିଂ ନାଟଟା କେତେ ମାତ୍ରାରେ ଖୁସି ଲାଗିଛେ ଆପଣଙ୍କୁ? ନାଟଟା ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ଯେତେ ନାଟ ଦେଖି ଆନୁଛୁଁ, ସବୁ ନାଟରୁ ବି ଏଟା ଗୋଟେ ଭିନ୍ନ ଷ୍ଟୋରି ହେ। ଆଜ୍ଞା। ହଏ, ଆଉ ଏଇ ଷ୍ଟୋରିଟା ବହୁତ ବଢ଼ିଆ ଲାଗବା ଆଜ୍ଞା। ଆଜ୍ଞା, ଆଜ୍ଞା। ଆଗକେ ବହୁତ ସୁନ୍ଦର ହେବା ଏଇ ନାଟ। ଦର୍ଶକ ବନ୍ଧୁ ମାନକେ ନିହାତି ମନ ନିହାତି ମନକେ ଛୁଇବା ଆଜ୍ଞା। ତ ଆପଣ ଇନେ କେନ୍ ଅଭିନୟ କରିଥିଲେ ଆଜ୍ଞା? ଇନେ ମୁଇଁ ମେନ୍ କ୍ୟାରେକ୍ଟର ରୋଲ୍ ଅଭିନୟ କରିଥିଲି। ଆଜ୍ଞା, ଆଜ୍ଞା। ଯେନ୍ଟା କି ରୂପାଲୀ ଅପା। ରୂପାଲୀ? ହଁ, ରୂପାଲୀ। ଆଜ୍ଞା, ଆଜ୍ଞା। ତ ଆମର ଇନର୍ ଦର୍ଶକ ବନ୍ଧୁ ମାନେ ଲାଗି ଗୀତ ପଦେ ଶୁଣେଇ ଦେଲେ ଟିକେ ଭଲ୍ ଲାଗତା ଆଜ୍ଞା। ଆଜ୍ଞା। କୁହୁ କୁହୁ କୋଇଲି ଗାଏ ସୁରେ, ନୂପୁର ମୋ ଛମ୍ ଛମ୍ ବାଜେ ରେ। କୁହୁ କୁହୁ କୋଇଲି ଗାଏ ସୁରେ, ନୂପୁର ମୋ ଛମ୍ ଛମ୍ ନାଚେ ରେ। ନୂପୁରର ତାଲେ ତାଲେ ସଖୀ ସଙ୍ଗାତ ମେଲେ, ରୂପାଲୀ ଆସେ ଧୀରେ, ଆହା କି ଆନନ୍ଦରେ। ଅଙ୍ଗଦଗଡ଼ ମୋ ଘର, ରୂପାଲୀ ନାମ ମୋର, ବଉଲ ରୂପାଲୀ ନାମ ମୋର। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଦୁଇ ଭଉଣୀ ଥିସନ୍, ଗୋଟେ ଭଉଣୀ ଥିସନ୍ ଆପଣ ଆଜ୍ଞା? ଆମର ଏ ନାଟରେ ଦୁଇ ଭଉଣୀ ଥିସନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ମୁଇଁ ହେଲା ବଡ଼ ଭଉଣୀ, ଆଜ୍ଞା। ଆଉ ଗୋଟେ ଆମର ସାନ ଭଉଣୀ ସୋନାଲି ବୋଲି କହେ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ଏ ନାଟ କରବାଟା ମାନେ କେତେ ବର୍ଷ ଖଣ୍ଡେ ହେଲା ନା କେତେ ମାସ ଖଣ୍ଡେ ହେଇଛେ ନା ସେ ବିଷୟରେ? ନାଇଁ, ନାଟ କରବାଟା ତ ଆଜ୍ଞା ମୁଇଁ ଛୋଟ ବେଲୁ ଏକା କରୁଥିଲି। ଆଜ୍ଞା। ମଝିନେ 5-7 ବର୍ଷ ଖଣ୍ଡେ ଛାଡ଼ି ଦେଇଥିଲି। ଆଜ୍ଞା। ଆଉ ଏବେ ହେଲା ନା 2 ବର୍ଷ ଖଣ୍ଡେ ହେବା ମୁଇଁ ନାଟଟା ଆରମ୍ଭ କରିଛେଁ ଆହୁରି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆଉ ଗୋଟେ ଗୀତ ଅଛେ, ସୁନ୍ଦର ଗୀତ ଗୋଟେ ଆମର ଦର୍ଶକ ବନ୍ଧୁ ପଦେ ଟିକେ ଶୁଣେଇ ଦିଅନ୍। ଆଜ୍ଞା। ଆଜ୍ଞା। ଆସ ଆସ ଆମେ ଖେଳିବା ଖେଳ ବଉଳ ମକର, ସଖୀ ସାଥୀ ଆମେ ହୋଇଣ ମେଳ ବଉଳ ମକର। ଆସ ଆସ ଆମେ ଖେଳିବା ଖେଳ ବଉଳ ମକର, ସଖୀ ସାଥୀ ଆମେ ହୋଇଣ ମେଳ ବଉଳ ମକର। ଲତା ଗହଳରେ ଖେଳିବା ଲୋ ସାଥୀ, ମନ ହେଲାଣି ଚଞ୍ଚଳ, ଗୀତ ଗାଇ ଆମେ ନାଚିବା ଗାଇବା, ଡାକୁଛି ଝରଣା କୂଳ ବଉଳ ବଉଳ ମକର। ଆସ ଆସ ଆମେ ଖେଳିବା ଖେଳ ବଉଳ ମକର। ସଖୀ ସାଥୀ ଆମେ ହୋଇଣ ମେଲ, ମକର ବଉଲ। ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ତ ଏ ବହିକେ କେନ୍ ଆଜ୍ଞା ଲେଖିଛନ୍? ଇ ବହି, ଇ ଗାନାକେ ଲେଖୁଛନ୍ ଆମର ହୁକମତ ଗୁରୁ। ଆଜ୍ଞା, ଆଚ୍ଛା, ପୁରାଣର ନାଁ କହିପାରବେ କି? ଆଜ୍ଞା। ନାଁ? ପୁରାଣର ନାଁ ହେଲା, ଆମର ନାଟର ନାଁ ହେଲା ଭାଇ ଭଉଣୀର ସତ ଦୁନିଆ ବା ପ୍ରେମ ସାଗରରେ ଲାଗିଛି ନିଆଁ। ଆଉ ଏଇଟାକେ କେନ୍ ଆଜ୍ଞା ମାନେ ନାଟ୍ୟ ପରିଚାଳନା କରୁଛନ୍? ନାଟ୍ୟ ପରିଚାଳନା କରୁଛନ୍ ଆମର ଲକ୍ଷ୍ମୀଧର ମାଝୀ। ଆଜ୍ଞା, ଆଜ୍ଞା। ଆଉ ଗୋଟେ ଅଛନ୍ ଚୁଲେଶ୍ୱର ମାଝୀ। ଆଜ୍ଞା, ଆଜ୍ଞା। ଦୁଇ ଜଣ ପରିଚାଳନା କରୁଛନ୍ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଯେନ୍ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ଆପଣ ମତାମତ ଦେଲେ, ଆପଣଙ୍କର କିଛି ସମୟ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଏମିତି କଳା ପ୍ରତି ଆଗ୍ରହ ତ ଭଲ ପାଇବା ଥାଉ ଦର୍ଶକଙ୍କ ଆଜ୍ଞା। ପାଇଁ। କୁହ ମହାମନ୍ତ୍ରୀ ମୋ ରାଜ୍ୟ ସମାଚାର, କୁଶଲେ ଛନ୍ତି କି ଜନ ପ୍ରଜା ମୋର? ଶୁଣି ତୋଷ ହେଉ ମନ ନାଗେ ଶଙ୍କର ରଚନ, ଶାରଳାଙ୍କ ପାଦ ଧ୍ୟାୟିଣ ହୋଇ ଆନନ୍ଦିତ ମନ, ହୋଇ ଆନନ୍ଦିତ ମନ। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଯାହା ହଉ, ଆପଣ ଓଡ଼ିଶାରୁ ଆସିକରି ଆମର ଯେନ୍ ଝିରିପାନିରେ ଯେନ୍ ଅଭିନୟ କରବାର୍ ଲାଗି ଆପଣଙ୍କୁ ସୁଯୋଗ ମିଲଲା, ଆଉ ଆପଣ ସୁନ୍ଦର ଭାବରେ ସେ ଅଭିନୟକେ ଦେଖେଇ ପାରଲେ, ସେଥିଲାଗି ଆପଣ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବକୁ ସେୟାର, ଲାଇକ୍ କରନ୍ ଆଉ ସବସ୍କ୍ରାଇବ୍ ମଧ୍ୟ କରନ୍। ବହୁତ ଧନ୍ୟବାଦ ଆଜ୍ଞା, ଆମ ଚ୍ୟାନେଲ ତରଫରୁ। ତମର ଦେଖନ୍, ଏବେ ନାଟଟା ସରଲା, ସମସ୍ତେ ଆସୁଛନ୍ ଗୋଟେ ଗୋଟେ କରି ଦର୍ଶକ ବନ୍ଧୁମାନେ। ତ ଆମର ଅନେକ ଗୁଡ଼ା କଳାକାର ମାନକେ ଆମେ ଭେଟମା, ଅନେକ ଗୁଡ଼ା କଳାକାର ମାନଙ୍କର ସହିତ ସାକ୍ଷାତ କର୍ମା, କିଛି ନେଲେ ଭ୍ଲଗ ମାଧ୍ୟମରେ ଦୁଇ ଦି ପଦ ଆମେ ଜାଣି ପାର୍ମା। ତ ନାଟଟା ବି ବହୁତ ସୁରୁଖୁରୁରେ ହେଲା, ପାଗଟା ବି ଟିକେ ମାନେ ଶୁଖିଲା ଥିଲା, କିନ୍ତୁ ବର୍ଷା ବି ନେଇ ହେଇ। ଆଉ ତେବେ ଦର୍ଶକ ବନ୍ଧୁମାନେ ଶୁଣ, ଆଉ ଗୋଟେ ଆମର ଆଜ୍ଞାକେ ଜଣେ ଭେଟମା, ବହୁତ ଦିନର ପୁରାଣା ଆକ୍ଟରଟେ, ଆଉ ବହୁତ ଦିନ ନାଟଟା କରି ଆସିଛନ୍, ମୁଁ ବି ଜଣାଶୁଣାରେ, ତ ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ହଁ ସାର୍, ଗୋଟେ ଛୋଟିଆ କଳାକାର ଆଜ୍ଞା। ଆଜ୍ଞା। ତମର ଆଶୀର୍ବାଦରେ ମୁଇଁ ଯେନ୍ ନାଟ୍ୟ ଜଗତରେ ପଶିଛେଁ। ସାର୍। ଆଜି ମୋର 35 ବର୍ଷ ମାନେ ହିରୋଇନରେ ଚଲିଦେଲି ଆଜ୍ଞା। ଆର୍ ଆଜି ମୁଇଁ ରାଣୀ ରୋଲରେ ଆସିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ଆପଣଙ୍କର ନାଁ ଆଜ୍ଞା? ମୋର୍ ନାଁ ହଉଛେ ଆଜ୍ଞା ଅଜୟ ସାହୁ। ମୋର୍ ଗାଁ ହଉଛେ ସିତଲି ଜୋର। ଆଜ୍ଞା, ଆଜ୍ଞା। ହଏ। ତ ଆପଣ ଇ ନାଟ କରବାଟା ତ ଆପଣକେ କେତେ ବର୍ଷ ଖଣ୍ଡେ ହେଲାନା? ମୋକେ ତ ଆଜ୍ଞା ଆଜି ହେଇଯାଉଛେ 35 ବର୍ଷ ହେଇଗଲା। 35 ବର୍ଷ? 35 ବର୍ଷ। ଆଜ୍ଞା, ଆଜ୍ଞା। ଫାର୍ଷ୍ଟ ଥର କେନ୍ ଅଭିନୟ କରିଥିଲେ ଆଜ୍ଞା? ଏଇଟା ଆଜ୍ଞା ମୁଇଁ ପହଲା ତ ମୁଇଁ ଦୂତ ରୋଲ କଲି, ଛୋଟିଆ ରୋଲ କଲି ଆଜ୍ଞା। ଆଜ୍ଞା, ଆଜ୍ଞା। ଛୋଟିଆ ରୋଲ କଲା ପରେ ମୁଇଁ ନାରଦ କଲି ଆଜ୍ଞା। ଆଜ୍ଞା। ନାରଦ କଲା ପରେ ମୋକେ କହେଲେ ଯେ ନାୟିକା ରୋଲ କରି ପାରବା ବେଲେ ମୋକେ। ଆଜ୍ଞା, ଆଜ୍ଞା। ତ ମୁଇଁ କଲି ଶିବ, ଜବରଦସ୍ତି ରୋଲ କଲି ଆଜ୍ଞା। ଆଜ୍ଞା। ଶିବ କଲା ପରେ ପାର୍ବତୀ ରୋଲ କଲି ଆଜ୍ଞା। ଆଜ୍ଞା। ପାର୍ବତୀ କଲା ପରେ ମୁଇଁ ଦ୍ରୌପଦୀ ରୋଲ କଲି ଆଜ୍ଞା। ଆଜ୍ଞା। ଦ୍ରୌପଦୀ ରୋଲ କଲା ପରେ ଆଜ୍ଞା, ମୋକେ ହିରୋଇନ ରୋଲରେ ମୋକେ ପହଞ୍ଚି ଦେଲା ଆଜ୍ଞା। ଆଜ୍ଞା, ଆଜ୍ଞା। ଆଜି ମୁଇଁ ହିରୋଇନ ସରେଇ ଦେଇକରି ଆଜ୍ଞା, ଇ ମଣିଷ ଜୀବନରେ ଆଜି ମୁଇଁ ରାଣୀ ରୋଲରେ ପହଞ୍ଚିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନଙ୍କ ଲାଗି ଟିକେ ହିରୋଇନର ଗୀତ ଟିକେ ଶୁଣେଇଦେଲେ ଭଲ୍ ହେତା କି, କିନ୍ତୁ ହିରୋଇନଟା ନାଟକରେ ମେନ୍ ଆଜ୍ଞା। ଆଜ୍ଞା। ମେନ୍ ଅଭିନୟ କରୁଛନ୍। ମୁଇଁ ଗୀତ ଆଜି ଶୁଣେତି ଆଜ୍ଞା। ଆଜ୍ଞା। ମୋର୍ ଭଏସଟା ଦବି ଯାଇଛି। ଆଜ୍ଞା, ଆଜ୍ଞା। ତାହେଲେ ସମସ୍ତ କଳାକାର, ସମସ୍ତ ଗୁରୁ ମୋକେ ଜାଣିଥିବେ। ସାର୍, ସାର୍। ଆର୍ ମୁଇଁ ଏମିତି ଗୋଟେ କଳା ଅଭିନୟ କରିଛେଁ। ଆଜ୍ଞା। ସେ ଭଗବାନ ଜାନବେ, ଆପଣ ଜାଣିପାରିବେ ଆଜ୍ଞା। ଆଜ୍ଞା, ଆଜ୍ଞା। ନହେଲେ ଏବେ ଅଭି କହିଦେତି ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଆମର ଦର୍ଶକ ବନ୍ଧୁମାନକେ ଲାଗି କିଛି ଗୀତ ଶୁଣାବା ଲାଗି ଟିକେ ଅଧେ ମିଲବା କି ନାଇଁ ସମୟଟା? କିଛି ମୁଇଁ ସମୟ ଦେଇପାରିବି ନାହିଁ ଆଜ୍ଞା, ମୋର କଣ୍ଠ ଖରାପ, ଭଏସ ମୋର ଖରାପ ହେଇଯାଇଛି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ହଁ ସାର୍, ଆପଣଙ୍କୁ ନମସ୍କାର। ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ, ଆପଣ ଯେନ୍ ସରବାର ସମୟରେ ଗେଟ୍ ଅପ୍ ପେଣ୍ଟିଂ ଖୋଲବା ସମୟରେ ଯେନ୍ ଦୁଇ ପଦ ଯେନ୍ କହେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ହଏ ସାର୍, ଆପଣଙ୍କୁ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। ହଁ ଦର୍ଶକ ବନ୍ଧୁ, ଦେଖନ୍ ଆମେ ବର୍ତ୍ତମାନ ସେ ଯେନ୍ ଆଜ୍ଞା କି ମହାରାଣୀ ଭୂମିକାରେ ଅଭିନୟ କରିଥିଲେ, ସେ ଆଜ୍ଞାକେ ଆମେ ଭେଟଲୁ। ଏବେ ବର୍ତ୍ତମାନ ଯେନ୍ ଆଜ୍ଞା କି ମାନେ ନାୟକ ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞା ସହିତ ଦୁଇ ପଦ କଥା ହେମା। ଆଉ ସେ ଆଜ୍ଞାକେ ତ ଆପଣମାନେ ଜାଣୁ ବି ଥିବେ, ଆପଣମାନେ ହୁଏତ ଗେଟଅପ୍ରେ ନେଇ ବି ଚିହ୍ନି ପାରୁଥିବେ ଅଧା ଦର୍ଶକ ବନ୍ଧୁମାନେ। ତ ସେ ଆଜ୍ଞା ଜଣେ ମାନେ ଡାନ୍ସରେ ବି ଆଉ ମେଲୋଡିରେ ବି ତାଙ୍କର ଅନେକ ଜାଗାରେ କଳାକେ ପ୍ରଦର୍ଶନ କରି ଆସିଛନ୍। ଆଉ ଏବେ ବର୍ତ୍ତମାନ ନାଟ ଜଗତକେ ପଶିଛନ୍, ଆଉ ନାଟ ଜଗତରେ ବି ଦୁଇ ମାନେ 5-10 ଜାଗାରେ ବି ନାଟଟା କରି ଆସିଛନ୍ ନା। ତ ଏବେ ବର୍ତ୍ତମାନ ଝିରିପେନ୍ ଗାଁରେ ନାଟଟା ଓପନିଂ କଲେ, ତ ସେ ନାଟରେ ଆଜ୍ଞା ନାୟକ ଭୂମିକାରେ ଅଭିନୟ କରିଥିଲେ, ତ ତାଙ୍କର ଠାରୁ ବୁଝମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ପରିଚୟ ହେଲା ସେମଲା, ମୋର୍ ନାଁ ହେଲା ପ୍ରଦୀପ ସୁନାନୀ। ଆଜ୍ଞା। ଥାନା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ବହୁତ ଗୁଡ଼ା ପ୍ରୋଗ୍ରାମ ଡ୍ୟାନ୍ସ ବି କରିଛେଁ। ସାର୍। ଦିନେ ଅଧେ ଘୁମରା ବି ନାଚିଛେଁ। ଆଜ୍ଞା। ଆହୁରି ଗଲା ଆମର ମାନେ ନାଟରେ ବି ଅଭିନୟ କରିଛେଁ। ଆଜ୍ଞା। ଯେହେତୁ 2009ରେ ଯେନ୍ଟା କି ଆମର ଚାନ୍ଦାହାଣ୍ଡି ହଲ୍ଦିରେ, ଆଜ୍ଞା, ଭଲ ମଣିଷର ଭୁଲ ଠିକଣାରେ ସେ ଜାଗାରେ ବି କରିଥିଲୁ। ହୁଏତ ଆମେ ସେ ଟାଇମ୍ରୁ ଆମେ ବ୍ଲକ୍ କରିଦେଇଥିଲୁ। ଆଜ୍ଞା। ତାପରେ ଏଇଟା ଆମେ ଭାବିଲୁ ଦୁଇ ଜଣ, ଆହୁରି ନାଇଁ ଯିମା ଗୋଟେ ଝିରିପେନ୍ରେ ଏନ୍ତା ଏନ୍ତା ହଉଛେ ରେ ବାବୁ, ସେନ ଗୋଟେ ମ୍ୟାନେଜର ଭଲ୍ ଅଛନ୍, ସେନ କର୍ମା ବୋଲିକରି ସେଥିର୍ ପାଇଁ ନେଇକି ଆଜ୍ଞା ଆସିକରି ନେଇକି ଇନ ନାୟକ ଭୂମା କରୁଛି। ଆଜ୍ଞା, ଆଜ୍ଞା। ତ ଆପଣଙ୍କର ଗାଁ ଆଉ ଯେନ୍ ଆମର ଛତିଶଗଡ଼ଟା ଆଉ ଓଡ଼ିଶା, ହଁ ଆଜ୍ଞା। ମାନେ କେତେ ଦୂରର ଡିଷ୍ଟାନ୍ସ ଅଛି? ଡିଷ୍ଟାନ୍ସ ବେଲେ ବୋଧେ ହୁଏ 1 କିଲୋମିଟର। ଆଜ୍ଞା, ଆଜ୍ଞା। ମାନେ ସନ୍ଧିରେ ଏକା? ସନ୍ଧିରେ ଏକା ଅଛୁ ଆମେ। ଆଜ୍ଞା। ତ ଆପଣ ତ ଅନେକ ଅଭିନୟ କରିଛନ୍ ଆଜ୍ଞା। ଆଜ୍ଞା। ଘୁମରାରେ ବି କରିଛନ୍, ଡାନ୍ସରେ ବି କରିଛନ୍, ମେଲୋଡିରେ ବି। ମେଲୋଡିରେ ବି ଗୀତ ଗାଇଛନ୍, ହଁ ସାର୍। ଫେର୍ ନିଜେ ବି ମେଲୋଡିରେ ବି କିଛି ବାଦ୍ୟ ଯନ୍ତ୍ର ବି ବଜେଇଛନ୍। ହଁ ସାର୍, ମୁଁ ନିଜେ କିବୋର୍ଡ। ଏବେ ବର୍ତ୍ତମାନ, ହଁ, କିବୋର୍ଡ ବି ବଜେଇଛନ୍। କିବୋର୍ଡ ବି ହଏ। ବର୍ତ୍ତମାନ ନାଟରେ ନାୟକ ଭୂମିକା ଅଭିନୟ କରିଛନ୍। ତ କେନ୍ ଭୂମିକା ଟିକେ ଆପଣକେ ଟିକେ ଖୁସି ଲାଗୁଛି, ସେ ବିଷୟରେ ଟିକେ କହନ୍। ତ ମୁଇଁ ନିଜେ ଏକା ଭାବିଥିଲି, ଆଜ୍ଞା, ଯେ ଏଇ ଜାଗାରେ ନାୟକ ଭୂମିକା ଏକା କଲେ ଏକା ଭଲ୍ ଲାଗ୍ବା, ଆଜ୍ଞା, ବୋଲି ଭାବିଥିଲି। ସେଟା ପାଇଁ ନେଇକି ଏଠି ଆସିକରି ନେଇକି ନାୟକ ଭୂମିକା ଉପରେ ଅଂଶଗ୍ରହଣ କରୁଛି। ଆଚ୍ଛା, ଏଇ ନାଟକେ କେନ୍ ଆଜ୍ଞା ଲେଖିଛନ୍ ବହି? ଆଜ୍ଞା, ଏଟା ଆମର ବହିର ନାଁ ହଉଛେ, ଆଜ୍ଞା, ଭାଇ ଭଉଣୀର ସତ ଦୁନିଆ, ପ୍ରେମ ସାଗରେ ଲାଗିଛି ନିଆଁ। ଆଜ୍ଞା। ଆମର ଏଇ ପୁରାଣଟା ନେଇକି ଲେଖିଛନ୍ ହୁକମତ ନାଗେଶ, ଛତିଶଗଡ଼, ତାଙ୍କର ହେଲା ନେଇକି କଏଣ୍ଟପଦର। କଏଣ୍ଟପଦର। ଆଜ୍ଞା। ଆଉ ଆମର ମ୍ୟାନେଜର ହଉଛନ୍ ନେଇକି ଲକ୍ଷ୍ମୀଧର ମାଝୀ। ଆଜ୍ଞା। ଆର୍ ସହଯୋଗୀରେ ଅଛନ୍ ନେଇକି ଆମର ଚୁଲେ ମାଝୀ। ଆଜ୍ଞା। ତ ଏମାନଙ୍କର ତାଙ୍କର ସବୁ ସହଯୋଗ ହେଲା ଯୋଗୁ ଆମେ ଏତେ ଦୂର ଏଇଟା କରିଛୁ। ତ ଆମର ଦର୍ଶକ ବନ୍ଧୁମାନେ ଲାଗି ଆପଣଙ୍କର ମୁହଁରୁ ଟିକେ ଗୀତ ଶୁଣବାର୍ ଲାଗି କିମ୍ବା କଥା ଶୁଣବାର୍ ଲାଗି ଟିକେ ଅନେଇଛନ୍। ହଉ, ଠିକ୍ ଅଛି। ଶୁଣେଇ ଦେନ୍ ଆଉ। ଓ ପହିଲିର ପହିଲି କିରଣ କି ଶୋଭା ଦିଖାଯାଏ, ହେଲେ ଏ କୋଇଲିର କୁହୁକୁ ଶବଦ ବି ମନକୁ ମୋ କିଣି ନିଏ। ବସନ୍ତ ବହୁଅଛି, କୋଇଲି ଗାଉଅଛି, ବସନ୍ତ ବହୁଅଛି, କୋଇଲି ଗାଉଅଛି, ଅବନୀ ହସୁଅଛି, ରାଜ ମହକୁଛି। କୁମାର ମନ କରେ ଉଛନ, ଗାଏ ପ୍ରେମ ସଙ୍ଗୀତ। ହୁଅ ନା ମନ ଥିର, ହୁଅ ନା ମନ ଥିର। ଏଇଟା ହେଲା ହିରୋଇନଟି ଗୀତ ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କର ଗଲା ବି ଟିକେ ଦବି ଯାଇଛି। ଆମର କଣ୍ଟିନ୍ୟୁ ପ୍ରୋଗ୍ରାମ ମାନେ 6 ଦିନ ରିହର୍ସାଲ କରିକି ଏ 6 ଦିନରେ ଏକା ନେଇକି ଆମର ନାଟ ପ୍ରୋଗ୍ରାମଟା ଆମେ ଏଇଟା ଓପନ କରିଛୁ। କରିଦେଇଛନ୍ ଆଜ୍ଞା। ଆଜ୍ଞା। ତ ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା ଯେହେତୁ ଆପଣ ଅନେକ କଳାରେ ଜଡ଼ିତ ହେଇ ଆସୁଛନ୍ ଆଉ ଏଇ କଳା ପ୍ରତି ଭଲ ପାଇବା ଥାଉ ଆଉ ଦର୍ଶକ ବନ୍ଧୁମାନଙ୍କର ବି ଆପଣଙ୍କର ଆଶୀର୍ବାଦ ଥାଉ ଆଜ୍ଞା। ଠିକ୍ ଅଛି। ଏଇଟା ମୋର କାମନା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ସେ ଆଜ୍ଞା ବି ନାୟିକା ଭୂମିକାରେ ଅଭିନୟ କରିଥିଲେ। ଏଇ ନାଟକରେ ଦୁଇଟା ନାୟିକା ଅଛନ୍। ତ ଗୋଟେ ପ୍ରଥମ ନାୟିକାକେ ଆମେ ସାକ୍ଷାତକାର ଦେଖି ସାରିଲେ, ବର୍ତ୍ତମାନ ଦ୍ୱିତୀୟ ନାୟିକାକେ ଆମେ ସାକ୍ଷାତ କର୍ମା। ନମସ୍କାର ଆଜ୍ଞା। ନମସ୍କାର, ସମସ୍ତଙ୍କୁ ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୁଁ ହଉଛି ରାଜକୁମାର ଦୁର୍ଗା ଆଉ ମୋ ଘର ହଉଛି ଗତାଗୁଡ଼ା। ଆଜ୍ଞା। ଆଉ ମୁଁ ଏଠି ନାୟିକାରେ ରୋଲ୍ କରୁଛି। ଆଉ ମୁଁ ହଉଛି ସାନ ଭଉଣୀ, ଆଉ ଗୋଟେ ବଡ଼ ଭଉଣୀ ଅଛି, ସେ ହଉଛି ରୂପାଲୀ, ଆଉ ମୁଁ ହଉଛି ସୋନାଲି। ସୋନାଲି। ଆଚ୍ଛା, ଆପଣ ଏଇ ନାଟଟା ମାନେ କେତେ ବର୍ଷ ଖଣ୍ଡେ କରି ଆସିଲେ ନା କି କେତେ ମାସ ଖଣ୍ଡେ ହେବ ଆପଣଙ୍କୁ? ନାଇଁ, କେତେ ବର୍ଷ ନାଇଁ। ଆଜ୍ଞା। ଗୋଟେ ଦୁଇ ଦିନ ହେବ ରିହର୍ସାଲ କରିଛି। ନାଇଁ, ନାଇଁ, ଆଜ୍ଞା, ଆଜ୍ଞା। ପ୍ରଥମ ଆଉ ପ୍ରଥମରେ ମୁଇଁ ଡାନ୍ସ ପ୍ରୋଗ୍ରାମ କରୁଥିଲି। ଆଜ୍ଞା, ଆଜ୍ଞା। ଆଉ ନାଟ ବୋଲି ନୂଆରେ ଆସିଛି ଏବେ। ନୂଆରେ। ହଁ। ତ ନାଟ ଭଲ ନା ଡାନ୍ସ ଭଲ ଥିଲା? କଳାକାର ଦୁନିଆକୁ ତ ସବୁ ଭଲ। ସବୁ ଭଲ। ହଏ, ନାଟ ବି ଭଲ, ଆହୁରି ଡାନ୍ସ ବି ଭଲ। ଆଜ୍ଞା। ଯାହା ହଉ, ବେଶୀ କଥା ହେବାର ନାଇଁ ନା ଆଜ୍ଞା, ଆପଣ ଜଣେ ବି କଳାକାର। ଆଉ ଗୋଟେ କଥା, ଆମର ଦର୍ଶକ ବନ୍ଧୁମାନଙ୍କର ଲାଗି ଟିକେ ଆପଣଙ୍କର ଲାଗି କଣ୍ଠ ପରୀକ୍ଷା ଲାଗି କଥା ପଦେ ଆଉ ଗୀତ ପଦେ ଟିକେ ଶୁଣେଇ ଦିଅନ୍ତୁ। ସଖୀ ଦେଖ, ମୋର ପ୍ରଥମର ବୟସ ପାହାଚ ଏବେ ଚଢ଼ିଛି। ଆଉ ଏ ବୟସରେ ଯେମିତି ଲାଗୁଛି, ଆଉ ଯେମିତି ବୟସର ଡେଣାରେ ମୁଁ ଯାଉଛି, କ'ଣ କହିବି ଲୋ ସଖୀ? ମୋ ମନ କଥା ତମକୁ ଜମାରେ କହିପାରୁନି, ଆଉ କହିବାକୁ ମୋତେ ଲାଜ ମାଡ଼ୁଛି। 16 ରଜ ଦିହକୁ ଛୁଇଁ ଚମକି ଯାଏ ତୋ ବୟସ ଢେଉ, ଜୁଆର ଉଠି ଲହଡ଼ି ମାରେ ତ, ହାୟ ରେ ମନ ପକ୍ଷୀ ଉଡ଼େ ତ, ତନୁରେ ପ୍ରୀତି ମୀନ ଖେଳେ ତ, ଓ ମନ ପକ୍ଷୀ ଉଡ଼େ ତ। ତନୁରେ ପ୍ରୀତି ମୀନ ଖେଳେ ତ। ନମସ୍କାର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଆଜି ଯେନ୍ ଛତିଶଗଡ଼ରେ ଯେନ୍ଟା କି ଝିରିପାନି ଗାଁରେ ନାଟଟା ଓପନିଂ କଲେ, ଆଉ ଅନେକ ଜାଗାର କଳାକାରମାନେ ଥିଲେ ଇନେ, ଯେନ୍ଟା କି ଆମର ଓଡ଼ିଶାରେ ବି ଥିଲେ, ଆଉ ତାଙ୍କର ଛତିଶଗଡ଼ରେ ବି ମିଶା ମିଶା ଥିଲେ। ତ ଏତ୍କି ଭିତରେ ଯେନ୍ ନାଟଟା କଲେ, ରାତି ସାରା ଯେନ୍ ଅନିଦ୍ରା ହେଇକରି ଦର୍ଶକକେ ମାନେ ଅଭିନୟ ଦେଖାଲେ, ତ କେତେ ଖୁସି ଅଛନ୍ ଆପଣ? ବହୁତ ଖୁସି ଅଛି। ଆଜ୍ଞା। ଅଛେ, ଆହୁରି ସବୁ ସମ୍ମାନ ଭଲ୍ ଦେଇଛନ୍। ଆଜ୍ଞା, ଆଜ୍ଞା। ଆଉ ଅଲଗା ଗାଁରେ ତ ଦର୍ଶକମାନେ ବି ମାନେ ଭରପୁରରେ ଥିଲେ କା? ହଁ, ସବୁ ଥିଲେ। ଆହୁରି ଆମକୁ ଉପଭୋଗ କରିଛନ୍। ଏନ୍ଜୟ କଲେ ସମସ୍ତେ, ସମସ୍ତଙ୍କର ଆଶୀର୍ବାଦ ଥିଲା। ଆହୁରି ସମସ୍ତେ ଖୁସିରେ ଥିଲେ, ଆହୁରି ସବୁ ଦେଖିଲେ, ଆହୁରି ସବୁ ଲୋକ ଥିଲେ ସେଠିରେ, ମୁଁ ବହୁତ ଖୁସି। ଆଜ୍ଞା, ଆଜ୍ଞା। ଆଉ ଆଜ୍ଞା, ନମସ୍କାର। ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ ଆପଣ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ସବୁ ଜାଗାରେ ଗୋଟେ ଗୋଟେ ଦୁର୍ଦାନ୍ତ ଖଳନାୟକ ଅଭିନୟ କରସନ୍। ଆଉ ନାଟ ଜଗତରେ ବି ଖଳନାୟକ ଅଛନ୍, ଯେନ୍ଟାକି ଅପେରା ଜଗତରେ ବି ଗୋଟେ ଖଳନାୟକ ଅଛନ୍, ମାନେ ସବୁ ଜାଗାରେ ଆମର ଫିଲ୍ମ ଜଗତରେ ବି ଗୋଟେ ଖଳନାୟକ ଅଛନ୍। ଆଉ ଖଳନାୟକକେ ଦର୍ଶକ ବନ୍ଧୁମାନେ ଯେନ୍କି ଅଭିନୟକେ ଦେଖବାର୍ ଲାଗି ସମସ୍ତେ ଟିକେ ଟାକି କରି ରହିଥିସନ୍, ସେଭଳି ଆଜ୍ଞା ଟିକେ ଗେଟଅପ୍ ଖୋଲି ଦେଇଛନ୍, ତାଙ୍କର ଅଭିନୟ ଟିକେ ଜବରଦସ୍ତ ଲାଗଲା ରାତିରେ। ଆଉ ଏବେ ତାଙ୍କର ପରିଚୟ ଟିକେ ଜାଣମା, ଆଉ ତାଙ୍କର ଠାରୁ ଡାଇଲଗ ଦୁଇ ପଦ ଶୁଣମା, ତାଙ୍କର ଅଭିନୟ ଟିକେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସମସ୍ତ ମୋର ଭାଇମାନକେ ବି, ଆଜ୍ଞାମାନକେ ବି ମୋର ନମସ୍କାର। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ହଉଛେ ଆଜ୍ଞା ବଲରାମ କଟା। ଆଜ୍ଞା। ମୋର୍ ଜିଲ୍ଲା ନବରଙ୍ଗପୁର, ସାର୍। ବ୍ଲକ ଚନ୍ଦାହାଣ୍ଡି, ମୋର୍ ଘର୍ ହଉଛେ ଲାଙ୍ଗପଡ଼ା ଆଜ୍ଞା। ଲାଙ୍ଗପଡ଼ା। ଆପଣ ଇ ନାଟଟା ଯେନ୍ କରି ଆସିଛନ୍, ଆପଣ କେତେ ଦିନ ହେଲାନ ଆଜ୍ଞା, ଆପଣକେ କେତେ ବର୍ଷ ଖଣ୍ଡେ ହେଲା? ଆପଣ ନାଟ ବ୍ୟତୀତ କାଣା କରସନ୍? ମୁଇଁ 92 ମସିହାରୁ ଆଜ୍ଞା ଗୋଟେ ଲେଖକ ହିସାବରେ ଅଛି। ଆଜ୍ଞା। ଆହୁରି ମୁଇଁ ଗୋଟେ ପୌରାଣିକ ଲେଖକ। ଆଜ୍ଞା। ଏବେ ଯେନ୍ ଭାଇମାନେ ବା ଯେନ୍ ଆଜ୍ଞାମାନେ, ଯେନ୍ ଗୁରୁ ଆଜ୍ଞାମାନେ ଯେନ୍ଟା ମାନେ ଗୋଟେ କାଳ୍ପନିକ କରୁଛତ୍, ମୁଇଁ ବି ଗୋଟେ ତିନି ଚାରିଟା ଖଣ୍ଡେ କାଳ୍ପନିକ ବହି ବି ଲେଖି ସାରିଛେ ଆଜ୍ଞା। ଆଜ୍ଞା। ଏବେ ଧରିନିଅ ଖଡ଼ିଆର ଟିମନପୁରରେ ଆଜ୍ଞା। ମୋର କାଳ୍ପନିକ ଗୀତିନାଟ୍ୟ ଗୋଟେ ଚାଲୁଛେ ଆଜ୍ଞା, ସର୍ଦ୍ଦାର ସିଂର ଜୀବନ ନାଟିକା ବା ସ୍ୱପ୍ନ ରହିଗଲା ଅଧା ବାଟରେ। ଆଜ୍ଞା ସାର୍। ଆର୍ ଦହନାପାଳି ଗାଁରେ ଆଜ୍ଞା, ହେଦି ଗୋଟେ ବି ମୋର କାଳ୍ପନିକ ନାଟକ ଚାଲିଛି। ଆଜ୍ଞା। ବେଶ୍ୟା ସାଜିଛି ରାଜରାଣୀ ବା ଭାଇ ହେଲା ଭଗାରୀ। ଆଜ୍ଞା। ଆର୍ ଏବେ ବର୍ତ୍ତମାନ କୁଇମାଲ ଲାଗି ଗୋଟେ ବହି ଲେଖିଛେ ଆଜ୍ଞା। ଆଜ୍ଞା। ହସୁଅଛି ମୁହିଁ କାନ୍ଦିବା ପାଇଁ। ଆଜ୍ଞା, ଆଜ୍ଞା। ତ ସେନେ ଆପଣ ବହି ତ ଲେଖିଛନ୍ ଆଉ ଦେଇଛନ୍ ବହି ବି ବୋଲେ। ଆଜ୍ଞା। ଯୋଗାଯୋଗ ବି ହେଇଛେ ଆପଣ। ଆଜ୍ଞା। ତ ସେନେ ଆପଣ ଅଭିନୟ କରବେ ନା ଖାଲି ମାନେ ଡାଇରେକ୍ଟିଂ ହିସାବରେ ଥିବେ? ହଁ, ଡାଇରେକ୍ଟର ବି ହିସାବରେ ବି ଥିବି ଆଜ୍ଞା। ଆର୍ ଯେନ୍ ଯଦି ମୋର୍ ଚେଲା ଶିଷ୍ୟ ମାନେ ଯଦି କହେବେ ନାଇଁ ଗୁରୁ, ତମେ ଟିକେ ରୋଲ କରବାର୍ ପଡବା ବେଲେ ରୋଲ ବି କରବି ନା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆଜି ଯେନ୍ ନାଟଟା ହେଲା ଆମର ଝିରିପାନି ଗାଁରେ, ଆଜ୍ଞା। ଆଉ ଏଇ ଗାଁରେ ଆପଣ ଅଭିନୟ ମାନେ କେତେ ଦିନ ଖଣ୍ଡେ ମାନେ ରିହର୍ସାଲଟା ଦେଇଥିଲେ ନା ସଡନ୍ ଟିକେ ଷ୍ଟେଜ୍? ମୁଇଁ ତ 2 ଦିନ ଆସିଥିଲି ସାର୍, ଯେ ଏତ୍କି ଖାଲି 12ଟା ପର୍ଯ୍ୟନ୍ତ ଦୁଇ ତିନିଟା ସିନେରୀ ରିହର୍ସାଲ ଥିଲା। ଆଜ୍ଞା। ବାକି ସମ୍ପୂର୍ଣ୍ଣ ନାଇଁ ଥି ଆଜ୍ଞା। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆମର ଦର୍ଶକ ବନ୍ଧୁମାନକେ ଟିକେ ଭିଲେନର ତ ଟିକେ ଡାଇଲଗ ଟିକେ ମାନେ ଖୁସି ଲାଗ୍ସି, ଆଉ ଗୀତ ଅଛେ ବୋଲେ ଟିକେ ପଦେ ଶୁଣେଇ ଦିଅନ୍। ସ୍ୱର୍ଣ୍ଣ ହୀର ଶୀର୍ଷାଂଶେ ସ୍ୱର୍ଣ୍ଣାଙ୍ଗ ଭାନୁ, ସୁନା ଅଳକାର ଉପଛାୟା ତନୁ, ବିଚିତ୍ର ଜ୍ୟୋତିଯୁକ୍ତ ଯୌବନେ ତୋର ମନ ପ୍ରାଣ ମୋର ଲାଖି ଯାଇଛି ସୁନ୍ଦରୀ, ଲାଖି ଯାଇଛି। ଗୀତ ଦୁଇ ପଦ ଟିକେ ହବ ଆଜ୍ଞା। ଗୀତ ତ ମୁଇଁ ଭିଲେନର ଗୀତ ନାଇଁ କହେ ନା ଆଜ୍ଞା। Sir, sir. ବାକି ମୋର୍ ନାଁ ଗାଁ ଶୁନଲେ ଆଜ୍ଞା, ମୋର୍ ଯେନ୍ କି ମୋକେ ଇ ମାଟି ନେ ଜନ୍ମ କରିଛେ, ମୋର୍ ବାପାର୍ ନାଁ ଗାଁ ବି ମୁଇଁ ଗୀତ ମାଧ୍ୟମରେ ଆପଣକେ ବୁଝେଇ ଦଉଛେଁ ଆଜ୍ଞା। Sir, sir. ଯାଇ ଫୁଲରେ ଓଡ଼ିଶା ନବରଙ୍ଗପୁର ମୋ ଜିଲ୍ଲା, ଘାଟି ତଳ ରାଇଜ ପାନାବେଡ଼ା, ଜମାଦାର ପଡ଼ା ପଞ୍ଚାୟତ ଭିତରେ ଘର ରହିଅଛି ମୋହର, ଘର ରହିଅଛି ମୋହର ଲାଙ୍ଗପଡ଼ାରେ, ଲାଙ୍ଗପଡ଼ାରେ କେ ଯାଇ ଫୁଲରେ। ଯାଇ ଫୁଲରେ ଜାତିରେ ଗଉଡ଼ ମୁଁ ବଳରାମ, ଗୋସିଅ କଟାର ଅଟେ ନନ୍ଦନ, ସଜ ଦେଇ ଗର୍ଭୁ ଲଭି ଜନମ, ବାଲ୍ୟକାଲୁ ପିତୃଦେବଙ୍କ, ବାଲ୍ୟକାଲୁ ପିତୃଦେବଙ୍କ ହେଲା କଲ୍ୟାଣ, ହେଲା କଲ୍ୟାଣ କେ ଯାଇ ଫୁଲରେ। ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ନମସ୍କାର ଆଜ୍ଞା। ଆମର ଚ୍ୟାନେଲ ତରଫରୁ ବି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆମର ପାଖେ ଜଣେ ଭାଇ ଅଛନ୍, ତ ଭାଇ ତାଙ୍କର ଯେତେ ଆଗ୍ରହ ନାଟ ପ୍ରତି, ଯେତେ ଦରଦ ଏ ଯେ ମତେ ଆସଲା ବେଲୁନ, ଆଜ୍ଞା, ଏଇ ଭିଡ଼ିଓ କର୍ମି, ଭିଡ଼ିଓ ମତେ ଦେଖାବା ବୋଲଛନ୍, ତ ମୁଇଁ ତାଙ୍କେ ଭିଡ଼ିଓ ଟିକେ ଦେଖଉଛେଁ। ତ କେନ୍ତା ଲାଗଲା ନାଟ ବିଷୟରେ କହେମା? ଭଲ୍ ଲାଗଲା। ଭଲ୍ ଲାଗଲା? ତମର ନାଁ ଟିକେ କୁହ। ଲୋକେଶ। ନା? ଏଇ ଗାଁ? ଲୋକେଶ। କେନ୍ ଗାଁ? ଝିରିପେନ୍। ଝିରିପେନ୍? ଯେ ନାଟ ଭଲ୍ ଲାଗଲା? କାହାକେ ଭଲ୍ ଲାଗଲା ନାଟ? ଏତ୍କି ଯେତେ ଲୋକ୍ ଦେଖଲ, ଭିଲେନ୍, ହିରୋ, ହିରୋଇନ୍? ହିରୋ। ହିରୋ କେ? ବାଃ, ଇ ଗୀତ୍ ଲାଗି? ଭଲ୍ କହୁଛନ୍ କେ? ହିରୋଇନ୍ କେ ଭଲ୍ ନି ଲାଗି? ଭଲ୍ ଲାଗଲା। ହିରୋଇନ୍ କେ ବି ତ? ହଏ। ତ ଆର୍ ନାଟ ବାହାର୍ ଗାଁ କେ ଦେଖି ଯାଏସ, ଗାଁ ନେ ଦେଖସ ଖାଲି? ଗାଁ ନେ। ଗାଁ ନେ ଦେଖସ ନି? ବାହାର୍ କେ ନି ଦେଖି ଯାଅ? ଭଲ୍ ଲାଗଲା ତ? ଆଗକେ ଭଲ୍ ଲାଗବା? ଲାଗବା। ହଁ, ବହୁତ ଧନ୍ୟବାଦ ଭାଇ, ବହୁତ ଖୁସି ଲାଗଲା। ଦର୍ଶକ ବନ୍ଧୁ, ଆମର୍ ଇ ନାଟକ ଯେନ୍ ଆଜ୍ଞା ଲେଖିଥିଲେ, ତ ସେ ଗୁରୁ ଆଜ୍ଞାକେ ଭେଟ୍ମା ଆଉ ତାଙ୍କର୍ ସହିତ ଦୁଇ ପଦ ଆଲୋଚନା କର୍ମା। ନମସ୍କାର ଆଜ୍ଞା। ନମସ୍କାର। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଆଜ୍ଞା। ସ୍ୱାଗତମ୍। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ମତେ ତ ସମସ୍ତେ ଜାଣସନ୍। ଆଜ୍ଞା। ମୁଁ କଏଟପଦର ନାଟ୍ୟଗୁରୁ ହୁକମତ ନାଗେଶ। ଆଜ୍ଞା। ଆଉ ସମସ୍ତେ ତ ଛୋଟିଆ କଳାକାର ବୋଲି ସବୁ ତ ଜାଣସନ୍ ଏକା। ଆଜ୍ଞା, ଖରାପ ଝିଅର ଗପ ବୋଇଲେ ଆପଣକେ ଜାଣସନ୍। ଏବେ 2 ଗୋଟେ ବି ବାହାରିଛି ବୋଲନ୍। ଆଜ୍ଞା। ଆଜ୍ଞା। ତ ଆଜି ଯେନ୍ ଇ ନାଟଟା ଦେଇଥିଲେ ଆମର ଝିରିପାନିରେ ଆଜ୍ଞା। ଆଜ୍ଞା। ଝିରିପାନି ନାଟକରେ ଆପଣ ବହିଟା ଦେଇଥିଲେ, ତ ଏଇ ବହି ଷ୍ଟୋରିଟା ଟିକେ କେନ୍ତା ମାଧ୍ୟମରେ ନୂଆ ଧାରଣରେ ଟିକେ ମୋଡିଫାଏ କରି କରି ଦେଇଛନ୍ ଦର୍ଶକ ବନ୍ଧୁମାନେ, ଯେନ୍ଟା ଖରାପ ଝିଅର ଗପ ସିଷ୍ଟମର ଟିକେ ଭିନ୍ନ ମଡେଲ ହେବା ନା, ଟିକେ ସେ ବିଷୟରେ କିଛି କହନ୍। ଏଇ ଝିରିପାନିରେ ଦିଆହେଇଛି ଯେନ୍ ବହିଟା, ଆଜ୍ଞା। ଏହାର ଷ୍ଟୋରି ଗୋଟେ ଭାଇ ଭଉଣୀର ଷ୍ଟୋରି ଏ। ଆଜ୍ଞା। ଆଉ ଗୋଟେ ନ୍ୟାଚୁରାଲ ଫ୍ୟାମିଲି ଷ୍ଟୋରି ଏ, ଆଉ ୟୁନିକ୍ ଷ୍ଟୋରି ଏ। ସାର୍। ଆଉ ଏ ଷ୍ଟୋରି ଏନ୍ତା କାହାର କପି ନାଇଁ। ଆଜ୍ଞା। ଆଉ ଆଶା କରିଛେ ଏ ଷ୍ଟୋରିଟା ବହୁତ ବଢ଼ିଆ ଚାଲବା। ଆଜ୍ଞା। ହେନ୍ତା ଦର୍ଶକ ମାନଙ୍କର ସମସ୍ତଙ୍କର ଆଶାରେ ସମସ୍ତେ ଅଛୁଁ। ଆଜ୍ଞା। ଭଲ ପାଇବାର ବି ଥିବାର ଅଛେ। ଆଜ୍ଞା। ଆଉ ସମସ୍ତଙ୍କର ଆଶୀର୍ବାଦ ବି ଥିବାର ଅଛେ। ତ ସେ ହିସାବରେ ଚାଲବା ବୋଲିକରି ବହୁତ ଆଶା। ଆଜ୍ଞା, ଆପଣ ତ ଅନେକ ଜାଗାରେ ଅଭିନୟ କରିଛନ୍, ଅଭିନୟ ବି ଆମର ଦର୍ଶକ ବନ୍ଧୁମାନେ ବି ଦେଖିଛନ୍। ଆଜ୍ଞା। ତ ଇନେ ଆପଣ ଅଭିନୟ କରିଛନ୍ କି ନାଇଁ? ନାଇଁ, ଇହାରେ ଏଇ ବହିରେ ମୋର କିଛି ଅଭିନୟ ନାହିଁ। ଆଜ୍ଞା। ହେନ୍ତା ଅସୁବିଧା ସୁବିଧାରେ କର୍ମି କିଛି। ଆଜ୍ଞା। କିନ୍ତୁ ସବୁ ମୋର ଯେତେ ଅଛନ୍ ପିଲାମାନେ ସବୁ ଏକା, ସେମାନେ ଏକା ଆର୍ଟିଷ୍ଟ, ସେମାନେ ଏକା ଅଭିନୟ କରୁଛନ୍। ଆଜ୍ଞା। ଆଉ ଗୁରୁ କେତେ ଜାଗାରେ କରବା କହ? ଆଜ୍ଞା। ଗୋଟେ ଜାଗାରେ ତ କଲେ ଅସୁବିଧା ଲାଗୁଛେ। ଆର୍ ଅନେକ ଗୁଡ଼ା ବହିରେ କରି ବି ନାଇଁ ହୁଏ। ନାଇଁ ହୁଏ, ଆଜ୍ଞା। ଆର୍ ସମୟ ବି ଦେଇ ନାଇଁ ହୁଏ। ନାଇଁ ହୁଏ। ତ ଏଇ ବର୍ଷ କେତେଟା ଖଣ୍ଡେ ବହି ଦେଇଛନ୍ ସେ ଏ ବର୍ଷ ଫାଷ୍ଟ ବହି। ଆଜ୍ଞା। ଆଉ ଦୁଇ ଚାରିଟା ଦେମା ଆରୁ ଆଗାମୀ ଦିନରେ ଆଗାମୀ ଅଧ୍ୟାୟରେ ହେବା ଓପନ। ଆଜ୍ଞା, ଆଜ୍ଞା। ତ ଆମର ଏଇନେ ଯେନ୍ ଆକ୍ଟର ମାନେ କେନ୍ କେନ୍ ନର ଆକ୍ଟର ମାନେ ଅଛନ୍ ଆଜ୍ଞା? ଏନେ ସମସ୍ତେ କଳାହାଣ୍ଡି, ଛତିଶଗଡ଼ ଏଣ୍ଡ ତମର ଗଲା ପାନାବେଡ଼ା ଯେନ୍ଟା କି କହେସନ୍ ନବରଙ୍ଗପୁର। ଓଡ଼ିଶା, ହଁ। ଏ ତିନିଟା ଡିଷ୍ଟ୍ରିକ୍ଟର କଳାକାର ମାନେ ମିଶିକରି ଏ ବହିଟା ଆରମ୍ଭ କରାଯାଇଛି। ଆଜ୍ଞା। କେତେ ଦିନ ଖଣ୍ଡେ ରିହର୍ସାଲ? ଏଟା 2-4 ଦିନ ରିହର୍ସାଲ କରିକରି ଆଜି ଗୋଟେ ଓପନ ଡେଟ୍ ଥିଲା। ଆଜ୍ଞା। ତ ଯୋଗକେ ନେଇ କାଟି କରି ଅଁଲା ନବମୀରେ ଏ ଯୋଗରେ ଓପନ କରାଯାଇଛି। ଫିର୍ ରିହର୍ସାଲ ହବ, ଆଉ ଟିକେ ବଢ଼ିଆ କରି ହବ, ଆଉ ଟିକେ ଭଲ କରି ପଛେ କରାଯିବ। ଗୋଟେ କଥା ଆଜ୍ଞା, ଏଇ ବହିରେ ଆକ୍ଟର କେତେଟା ଅଛନ୍? ମ୍ୟାକ୍ସିମମ୍ ବି ଏ ବହିରେ 12-13ଟା। 12-13ଟା, ମାନେ କେତେଟା ଲୋକ କଭର କରିପାରବେ 12-13ଟା? ଆଠଟା ଜଣ କଭର? ହଁ, ଆଠଟା ଲିଡ୍ ଆର୍ଟିଷ୍ଟ। 10 ଜଣ। 8-10 ଜଣ ହେଲେ 8-10 ଜଣ ଲିଡ୍ ଆର୍ଟିଷ୍ଟ। ଆଜ୍ଞା, ଆଜ୍ଞା। ଆଉ ବାକି ସବୁ ଡ୍ୟାନ୍ସର ମାନେ ହେଇଗଲେ ତ ହେଇଯାଉଛି 8-10-12ଟା। ଡ୍ୟାନ୍ସର ମାନେ ହେଲେ ହେଇଯାଉଛି ନାଇଁ କି ଆଜ୍ଞା? ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ଇ ମାସେ ଯେନ୍ କାର୍ତ୍ତିକ ମାସରେ ଯେନ୍ ଓପନିଂ କଲେ ତ ବହୁତ ଖୁସି ଲାଗଲା ଆଜ୍ଞା। ଆଉ ଏନେ ବି ଯାହା ହେଲେ ଆକ୍ଟର ମାନେ ବି ଥିଲେ। ଆଜ୍ଞା। ଆକ୍ଟର ମାନେ ବି ବହୁତ ସୁନ୍ଦର କରି କଲେ। ତ ଯାହା ହଉ, ଯେତେ ଦିନ ସେମାନେ ରିହର୍ସାଲ କରିଛନ୍ କି ନାଇଁ କରିଛନ୍ ବି ବହୁତ ସୁନ୍ଦର କରି ଦେଖାଲେ। ଆଜ୍ଞା। ତ ଏମିତି ଆଶା ବିଶ୍ୱାସ ଅଛେ ଆଜ୍ଞା, ତ ଅନେକ ଜାଗାକେ ଯାଇକରି ଅନେକ ଜାଗାରେ କଳା ପ୍ରଦର୍ଶନ କରବା ଆଉ ଝିରିପାନ ଗାଁ ନାଁଟା ଆଗକେ ଯାଉ ବୋଲି। ଯାଉ ବୋଲି କରି ଆଶା ବିଶ୍ୱାସ ଅଛେ। ତ ଆପଣଙ୍କର ଶିଷ୍ୟମାନେ କେନ୍ତା ଖଣ୍ଡେ ଅଛନ୍ ଆଜ୍ଞା, ସେ ବିଷୟରେ କିଛି କହନ୍। ମୋର୍ ତ ଚାଲିଛେ ଏନ୍ତା, ଅନେକ ଗୁଡ଼ା ପିଲାମାନେ ତ କରୁଛନ୍, ମୋର୍ ପାଖରେ ଆସୁଛନ୍, ଶିଖୁଛନ୍, ଯାଉଛନ୍ ଆର୍ କରୁଛନ୍। ଆଜ୍ଞା। ମୁଇଁ ତ ହେନ୍ତି କିଛି ନାଇଁ ଗଣବାର୍, ଆଜ୍ଞା, କିମ୍ବା କାଉଣ୍ଟିଂ ନାଇଁ କରବାର୍। ହେବେ ମ୍ୟାକ୍ସିମମ୍ ବି 50 ଉପରେ। ଆଜ୍ଞା। ତ ଏଇ ବହିର ନାଁ ଟିକେ କହନ୍ ଆଜ୍ଞା। ଏ ବହିର ନାଁ ହଉଛେ ଗୋଟେ ୟୁନିକ୍ ଷ୍ଟୋରି ଆଉ ସୁନ୍ଦର ଷ୍ଟୋରି, ଆଜ୍ଞା, ଫ୍ୟାମିଲି ଷ୍ଟୋରି। ଏଇ ବହିର ନାଁ ହଉଛେ ଭାଇ ଭଉଣୀର ସତ ଦୁନିଆ। ଆଜ୍ଞା। ପ୍ରେମ ସାଗରରେ ଲାଗିଛି ନିଆଁ। ଆଜ୍ଞା। ଏଟା ଗୋଟେ ଭାଇ ଭଉଣୀର କାହାଣୀ ଆଉ ଫ୍ୟାମିଲି ଷ୍ଟୋରି, ଫ୍ୟାମିଲି କାହାଣୀ ଆଉ ୟୁନିକ୍ କାହାଣୀ। ଆସନ୍ତୁ, ଏ କାହାଣୀର ଏନ୍ଜୟ କରିବା, ମଜା ନେବା। ଆଜ୍ଞା। ଆଗାମୀ ଦିନରେ ନିଶ୍ଚିତ ଭାବରେ ଷ୍ଟୋରିଟା ଡେଭଲପମେଣ୍ଟ କରିବ। ଆଜ୍ଞା, ଆଜ୍ଞା। ଆଉ ଆଶା କରିଛେ। ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ଯେହେତୁ ଆମେ ଆସିଲୁ ଆଜି ଝିରିପେନ୍ ଗାଁ ବୋଲିକରି ଆପଣକେ ଆମର ଚ୍ୟାନେଲରେ ପ୍ରଥମ ଥର ପାଇଁ କିଛି ମତାମତ ଦେଲେ, ଆଉ ଆମର ସେ ଚ୍ୟାନେଲ ମାଧ୍ୟମରେ ବି ଆପଣକେ ଦେଖିପାରବେ। ଆଜ୍ଞା। ତ ଖୁସି ଲାଗଲା ଆଜ୍ଞା, ଏଇ ଭଳି ଆପଣଙ୍କର କଳା ପ୍ରତି ଆଗ୍ରହ ଥାଉ, ଭଲ ପାଇବା ଥାଉ। କଳାକେ ଯେନ୍ ସମ୍ମାନ ଦଉଛନ୍, କଳାକେ ଆଗକେ ବଢ଼ାବା ଲାଗି ଯେନ୍ ଛତିଶଗଡ଼ ଅଞ୍ଚଳରେ ବି ଆପଣ ଜନ୍ମ ନେଇକରି ଯେନ୍ ଓଡ଼ିଆ ନାଟ ପ୍ରତି ଏତେ ଭଲ ପାଇବା ଦେଇଛନ୍, ଏଭଳି ଖୁସି ଥାଉ, ଆମର ଦର୍ଶକ ବନ୍ଧୁମାନଙ୍କର ଆଶୀର୍ବାଦ ଆପଣଙ୍କ ଉପରେ ଥାଉ। ଆଜ୍ଞା। ଏତ୍କି ମୋର କାମନା ଆଜ୍ଞା। ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଯେନ୍କି କଳାକେ ଆଉ କଳାକାରକେ ଭଲ ପାଉଥିବା କଳାକାରମାନେ ବେଲେ ଚଲେ, ଯେନ୍ଟାକି ନାଟ୍‌କେ ରାତି ସାରା ଅହରହ ଏନ୍ଜୟ କରିଛନ୍। ଆଉ ତାଙ୍କର ଆମର ଚ୍ୟାନେଲ୍ ମାନେ ବି ଅଛେ। ଆଉ ସେ ଆଜ୍ଞା ଆମର ଗୋଟେ କିବୋର୍ଡ ମାଷ୍ଟର ହେ, ତ ତାଙ୍କର ଠାରୁ ଦୁଇ ପଦ ଟିକେ ଆମେ ଜାଣମା। ସେମାନେ ବି କଳାକେ ଭଲ ପାଉଛନ୍, ଏତେ ରାତି ସାରା ଅନିଦ୍ରା ରହିକରି। ତ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ନମସ୍କାର। ଆପଣଙ୍କର ଚ୍ୟାନେଲ୍‌ର ନାଁ ଟିକେ କହୁନ୍ ଆଜ୍ଞା। ମୋର୍ ଚ୍ୟାନେଲ୍‌ର ନାଁ ହଉଛେ ତାମ୍ରଧ୍ୱଜ କ୍ରିଏସନ୍ 143। ଆଜ୍ଞା। ତ ଏଟା ଏଇ ମାସରେ କେତେ ଜାଗାରେ ବୁଲଲେ କି ଏଟା ଆସିଛନ୍ତି? ନାଇଁ, ଆମେ ତ ଏମିତି ଡେଲି ଯାଏସୁଁ, ଏମିତି ଗୋଟେ ଦିନ, ହଁ, ସୁଟିଂ କରି। ଯେନ୍ ଯେନ୍ ଗାଁ ତି ନାଟ ହେଲା, ମତଲବ ନୂଆ ନାଟ। ଥଣ୍ଡା ଦିନେ କେନ୍ତା କରସନ୍? ଥଣ୍ଡା ଦିନେ ବି ଯାଏସୁଁ ନେ। ଥଣ୍ଡା ଦିନେ ବି, ଥଣ୍ଡା ହେଲେ ବି ଜ୍ୟାକେଟ୍ ଜୁଟା ଲଗେଇ। ହଏ। କେନ୍ ଗାଁ ଆପଣଙ୍କର ଗାଁ? ମୋର୍ ଗାଁ ହଉଛେ ଲଟାପଡ଼ା, ଛତିଶଗଡ଼। ଲଟାପଡ଼ା, ଛତିଶଗଡ଼। ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ତ ଆଜ୍ଞା, ଆପଣଙ୍କୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ନମସ୍କାର। ନମସ୍କାର। ମୋର୍ ଗୁଣେଶ୍ୱର ବାବୁ ୟୁଟ୍ୟୁବ୍ ଚ୍ୟାନେଲ୍। ଆଜ୍ଞା। ମୋର୍ ଗାଁ ହଉଛେ ନୂଆମାଲପଡ଼ା, ଆଜ୍ଞା। ବ୍ଲକ୍ ହଉଛେ ସିନାପାଲି। ସିନାପାଲି। ତ ଆଗେ କେତେ ଜାଗାରେ ଦଶହରା ଆସଲା, ଏବେ ବର୍ତ୍ତମାନ କାର୍ତ୍ତିକ ଚାଲିଛେ, ତ କେତେ କେତେ ଦୂରକେ ଆପଣ ସୁଟିଂ କରି ଯାସନ୍? କେତେ କେତେ? ମିନିମମ୍ ଇ ମାସ ତ ସରିଯାଇଛେ, କଣ୍ଟିନ୍ୟୁ ଇ ମାସେ ଏକା 20 ପ୍ରୋଗ୍ରାମ୍ କରିଛୁଁ ଆମେ। 20ଟା? ହଁ। ଯେ କେତେ କେତେ ଦୂର ଯାଇଛନ୍? ମିନିମମ୍ 10-15 କିଲୋମିଟର। ଇଟା ଗୋଟେ ଲମ୍ବା ଟୁର୍। ଇଟା ଗୋଟେ ଲମ୍ବା ଟୁର୍ ପଡଲା। ଆପଣକେ ଶୀତ୍ ଦିନେ ଭଲ୍ ଲାଗ୍ସି, ଖରା ଦିନେ ଭଲ୍ ଲାଗ୍ସି, ବର୍ଷା ଦିନେ ଭଲ୍ ଲାଗ୍ସି ସୁଟିଂ କରବାର୍ ଲାଗି, ସେ ବିଷୟରେ କିଛି କହନ୍। ସୁଟିଂ ତ ବେଲେ ଥଣ୍ଡା ଟିକେ ପ୍ରୋବ୍ଲେମ୍ ହେସି ବୋଲ। ବହୁତ ଥଣ୍ଡା ଟିକେ ଦେଲେ ଜାନା ଆନା ଟିକେ। ଟିକେ ଯିବାଟା ଟିକେ ଅସୁବିଧା ହେସି। ତ ଆଜି ତ ନାଟ ଦେଖିଲେ। ହଏ। ଆଉ ସୁଟିଂ ବି କଲେ। ସୁଟିଂ ତ କରିଛୁଁ। ତ ଆଉ ଗୋଟେ କଥା, ଗୋଟେ ଗୋଟେ ଗାଁରେ ଯେନ୍ ସୁଟିଂ କରବାର୍ ଲାଗି ଟିକେ ଆମକୁ ଟିକେ ମାନେ କଷ୍ଟ ପଡ଼ିଯାଏସି। କାଣା କି ଛୋଟିଆ ଜାଗା ମନ୍ତି ଗୋଟେ ନାଟ ହେସି, ସେ ଛୋଟିଆ ଜାଗାରେ ସେ ମା ଭଉଣୀ ମାନେ, ଅନ୍ୟ ଦର୍ଶକ ମାନେ ବି କେନ୍ ମାଲ୍ ଫାଲ୍ ପିଇକରି ବସ ବସ କହୁଥିସନ୍। ଟିକେ ଜାଗା ଟିକେ ସଫିସିଏଣ୍ଟ ହେଲେ ଭଲ୍। ଆଉ ଗୋଟେ କଥା, ବର୍ଷା ଦିନେ ଟିକେ ନାଟ ଗୋଟେ ଓପନିଂ କରବେ, ଆଉ କାର୍ତ୍ତିକ ମାସେ ଟିକେ ଅସୁବିଧା ରହେସି। କାଣା କି ବୋଲେ ସେନେ ଟିକେ ଘାସ ଲଟା ବୁଟା ଯେନ୍ କି ଧାନ ଚାଉଲ ଚାଷ ମନ ଥିସି, ତ ଜାଗା ସଫିସିଏଣ୍ଟ ନାଇଁ ହେଇପାରେ। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞା ବି ଆମର କିବୋର୍ଡ ମାଷ୍ଟର ହେ, ସେ ଆଜ୍ଞା ବି ଗୋଟେ ନାଟ ପ୍ରେମିକ ହେ, ଆଉ ନାଟକେ ଭଲ୍ ପାଏସନ୍। ସେମାନେ ଅହରହ ଅନିଦ୍ରା ଥିକରି ମାନେ ସେମାନେ ପର୍ଦା ପଛ୍ ପଠେ ରହିଥିସନ୍। ନମସ୍କାର ଆଜ୍ଞା। ହଁ ଆଜ୍ଞା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କୁ ନମସ୍କାର। ମୁଇଁ ଆଜ୍ଞା, ମୁଇଁ ହେଲି, ମୁଇଁ କିବୋର୍ଡ ମାଷ୍ଟର କୁସୁମ କାନି। ଇ ବର୍ଷ ମୁଇଁ ଢୋରା ନାଟନେ, ଇ ବର୍ଷ ମୁଇଁ ଏଗ୍ରିମେଣ୍ଟ କରାହେଇଛେ ଆଜ୍ଞା। ଆଉ ନାଟ ଦେଖି ଆସିଥିଲେ? ହଁ, ନାଟ ଦେଖି ଆସିଥିଲି ଆଜ୍ଞା। ଏଟା ଆମ କେତେବେଲେ ଆସିଲେ? ଆଜ୍ଞା, ଆମେ ଆଇଲୁ ଆଜ୍ଞା, 11 ବଜା ଆଡ଼େ ଆଇଲୁ ଆରି। ଆଜ୍ଞା, ଆଜ୍ଞା। ହଏ। ତ ନାଟ ତ ଭଲ୍ ଲାଗୁଛେ ଆଜ୍ଞା। ନାଟ ତ ଭଲ୍ ଲାଗଲା। ତ ହେନ୍ତା ତ ଟିକେ ଅଧେ ହେସି ଏକା। ହଏ, ହଏ। ଯେନ୍ଟା ହେସି। ନାଇଁ, ଭଲ୍ ଲାଗୁଛେ। ଆକ୍ଚୁଆଲି ଏଟା ନାଟ ଚାଲବା ଆଜ୍ଞା। ଆମର୍ ଦିଲ୍ ନେ ଆମେ କହୁଛେ, ଆମେ ଗୋଟେ କଳାକାର ଲୋକ, ଆମେ ନିଜେ କହୁଛେ ହେଲା। ଆଜ୍ଞା, ଆଜ୍ଞା। ନାଟ ଚାଲବା, ଭଲ୍ ଲାଗଲା। ବହୁତ ଖୁସି ଲାଗଲା ଆଜ୍ଞା। ହଁ। ତ ଦର୍ଶକ ବନ୍ଧୁ, ଆମର ଯେନ୍ ଭାଇମାନର ଚ୍ୟାନେଲ୍ ଅଛେ, ଆମର ଚ୍ୟାନେଲ୍ ମାନକେ ଯେନ୍ କି ଯେତେ ୟୁଟ୍ୟୁବ୍, ଆମର ନାଟ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଯେନ୍ ଅହରହ ଅକ୍ଳାନ୍ତ ପରିଶ୍ରମ କରି କରି ଯେନ୍ କଳାକାର ମାନକେ ଦେଖେଇ କରି ଯେନ୍ ସୋସିଆଲ ମିଡ଼ିଆ ମାଧ୍ୟମରେ ଦେଖଉଛନ୍, ତ ସେ ଚ୍ୟାନେଲ୍ ମାନକେ ଟିକେ ଲାଇକ୍ କରିଦେବେ। ଯେହେତୁ କେନ୍ ଗୋଟେ କମେଡ଼ିଆନ୍ ଚ୍ୟାନେଲ୍‌ଟା କରୁଛନ୍, କମେଡ଼ିଆନ୍ ଚ୍ୟାନେଲ୍ ରାତି ମାନେ 12 ବଜାରେ ଯାଇକରି ବି 1 ବଜାରେ ଗୋଟେ ଘଣ୍ଟା କଲେ ବି ଗୋଟେ 15 ମିନିଟ୍ ଭିଡ଼ିଓ ବନି ଯାଉଛି। କିନ୍ତୁ ଆମର ଏଇ ନାଟ ଚ୍ୟାନେଲ୍ ଜଗିଆ ବସଲେ ଏକା, ଯେନ୍ଟା କି ଢୁଟିରେ ଯେନ୍ ମାଛ୍ ପଡ଼ଲା ଭଳିଆ ଯେନ୍ ଜଗିଆ ବସିଥିଲେ ଏକା, ସେ ଭଳି ଭିଡ଼ିଓ ଆସୁଛେ, ନେଲେ ନାଇଁ ଆସିପାରେ। ତ ଆମେ ରାତି ସାରା ଅନିଦ୍ରା ରହୁଛୁଁ, ତ ଆମର ଏଇ ନାଟ ଚ୍ୟାନେଲ୍ ଯେତେ ଅଛେ, ସମସ୍ତ ଚ୍ୟାନେଲ୍‌କେ ଟିକେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ତ ସେ ଚ୍ୟାନେଲ୍ ମାନେ ଆଗକେ ବଢ଼ୁ, ଆଉ ତାଙ୍କର ଆଗ୍ରହ ବି ଥାଉ, ତାଙ୍କର ଭଲ ପାଇବା ଥାଉ। ଆପଣ ବି ଶୋଇକରି ଖଟ ମାଧ୍ୟମରେ ବି ସେ ବରଗାଁ ନାଟକ, ସେ ଚିଙ୍ଗେଶ୍ୱର ନାଟକ, କି ଆମର କୁଆଁଟପଦର ନାଟକ, ଯମୁନାବାହାଲ ନାଟକ, ବୈରଗୁଡ଼ା ନାଟକ, ଏନ୍ତା ଅନେକ ଗୁଡ଼ା ନାଟକେ ଦେଖିପାରବେ। ତ ରହୁଛି ଦର୍ଶକ ବନ୍ଧୁ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ଠାକୁରାଣୀ, ଜୟ ମା ମାଣିକେଶ୍ୱରୀ।